ଏଇଟା ଆମେ ସକାଲୁ ଉଠନୁ ଆଉ ଯେତେବେଲେ ନାସ୍ତା କରି ଯିମୁ ବଏଲା କେ, ସେତେବେଲେ ପୁରା ବର୍ଷା, ଭୟଙ୍କର ବର୍ଷା, ପ୍ରବଳ ବର୍ଷା ହେଇଗଲା। ଯେନ୍ତା ବର୍ଷା ଯେ ଆମେ ବାହାରି ନି ପାରୁଛୁ। ତମକୁ ମୁଇଁ ଏ ଆଡ଼ୁ ଦେଖେଇ ଦଉଛେଁ, ଦେଖିପାରୁଥିବେ ଏଇଟା ଏଇନ ରାସ୍ତା। ଯେନ୍ତା ବର୍ଷା ଅଛି ରେ ଭାଇ, ଆମର ଛୋଟିଆ କେନାଲ ତ ଫୁଲ୍ ହେଇଯାଇଛେ। ଆଉ ଏଇଟା ହେଲା ଆମେ ଯେନ୍ଟା କି ଯାଉଛୁ ନାସ୍ତା କରି। ଆଜି କାଣା କାଣା ଖାଇମୁ ଯେ କିଏ ଜାନେ, ଯେନ୍ଟା ମିଲବା ପକଡ଼ି। आज पकौड़ी खाएंगे। ଏଇଟା ତମେ କହିପାର ଯେନ୍ଟା କି ମିନି ମୁନ୍, ୟାନି କି ଜହ୍ନ। ଏନ୍ତା ବର୍ଷା ହେଇଛେ ଏଇଟା ରୋଡ଼େ। ଏଇଟା ହେଲା ହାଇୱେ ରୋଡ଼, ଏଇଟା ବର୍ଷା। ଏନ୍ତା ଛୋଟ ଛୋଟ କେନାଲ ମାନେ ପୁରା ଫୁଲ୍ ହେଇଯାଇଛେ। ଆଉ କାମ ମାନେ ତ ଦେଖୁଛ ବନ୍ଦ ହେଇଯାଇଛେ। ଶୀତ ମାସେ ବି ବର୍ଷା ମାସର ଲେଖେ ମୌସମ ହେଇଯାଇଛେ ଆଉ। ଯେନ୍ଟା କି ଆମେ ଓଭରବ୍ରିଜ୍ ଆଡ଼େ ଯାଇଛୁ, ଯେନ୍ଟା କି ଓଭରବ୍ରିଜ୍ ଅଧା ବନିଛେ, ଆଉ ସିଆଡ଼େ ପୁରା ଯାଇଛେ ନ କାହିଁ କାହିଁ, ଆଉ ଇଆଡ଼େ ଯାଇଛେ ଭୁବନେଶ୍ୱର। ଚାଲ ଯିମା ଇହାଦେ ନାସ୍ତା, ଦୁକାନ ମାନେ ଇହାଦେ ବନ୍ଦ ଅଛେ। ଆଉ ଏନ୍ତା ପାଏନ୍ ହେଇଛେ, ଦେଖୁଛ କେନି କେନ୍ତା ବର୍ଷା ହେଇଛେ, ରାସ୍ତା ପରେ ବନବାଟା ନାଇଁ ବନି ପାରିଛେ। କାଣା କାଣା ଅଛି ଯେ? ବ୍ରେଡ୍ ଚପ୍, ଆଲୁ ଚପ୍, ପୁରୀ, ଦୋନା। ଦୋନା ବି ଅଛି। ତେଲ ଖାଲି ଗରମ ଅଛି ନା? ତେଲ ଖାଲି ଗରମ ଅଛି। ନାସ୍ତା। ଲୁଙ୍ଗା ଭର୍ତ୍ତି କରିଦେବେ। ନାସ୍ତା କରି ସାରଲା ପରେ ଇହାଦେ ମୁଇଁ ପିଇମି ଥଣ୍ଡା। ଥଣ୍ଡା ତ ବେଶୀ ବଡ଼ଟା ପିଇ ନି ପାରେ, ଏଇଟା ହିଁ ପିଇ ପାରେ। ଏ କୁରକୁରି ଖାଇବେ। ଇଟା ଖୁନ, ଇଟା ମ୍ୟାଗି ବନେଇ କରି ଖାଅ। ମୁଇଁ ଚକୋଲେଟ୍ ନେସି। ଇଟା କାଟି ଦଉନ୍। ମୁଇଁ ଚକୋଲେଟ୍ ଖାଇମି। ନାସ୍ତା କନି, ଥଣ୍ଡା ପିନି, ଇହାଦେ ଚକୋଲେଟ୍ ଖାଇମି। क्या? ଗୁଟେ ହାତେ ମୋବାଇଲ୍ ଧରିଛେଁ, କାଣା କରିବି? ହେଲା। କାଁ ବର୍ଷା ଲାଗି କେନ୍ତା ପଲଉଛନ୍। ଏ ବୁଆ। और बारिश में आलू चिप्स खाते हुए। ଆଉ ମୋର୍ ଚୁଆଁଟା ଲାଗି ଯାଇଛେ ଯେ ଜଲଉଛେ। ଆପଣମାନେ ଖାଇବେ ବେଲେ ଖାଉନ୍। ଏ ବା କଣାଟା କରି ଦେଇ ଦଉଛେ ବଲବେ ରେ ବା। ରାଜା ଆମର ରୁମ୍ ଯାଉଛୁଁ। ରହ, ରହ, ଇନ ଟିକେ ଅଟକି ଦଉଁ। ଏଇଟା ଗୋଟେ ଛୋଟ କାଣା ଗୋଟେ ଅଛି। ଛୋଟିଆ ଦୁକାନ ଟେ ଅଛି। ଚା ଦୁକାନ, ଚା ଦୁକାନ। ଏ ବାବୁ, ଆମ୍ ଖାଇବୁ, ଆମ୍ ଖାଇବୁ। ତ ଆଜି ପାଇଁ ଏତିକି ଥାଉ, ନେକ୍ସଟ ଦେଖା ହେବା ଦୋସ୍ତ। ବୁଝଛ, ସବୁ ଖାଇ ସାରଲା ପରେ, ଜରି ପୁରା ଖାଲି ହେଇ ସାରଲା ପରେ, ଟିକେ ନ ଅଛେ, ଜରି ଖାଇ ସାରଲା ପରେ, ଜରି ନେଇ ସେ କୁରକୁରି, ଆଲୁ ଚିପ୍ସ, ଆଲୁ ଚିପ୍ସ ଖାଇ ସାରଲା ପରେ ଏଟା ଖାଲି ଜରି। ତ ଫାଇନାଲି ଆମେ ପହଞ୍ଚି ଯାଇଛୁ ଆମର୍ ବିଲ୍ଡିଂକେ।